ନାଇଁ କରବୁ। ମୋର୍ ହାତ୍ ଛିଁକରି କହ ଏ ପିଲା, ଛିଁ। ତୁଇ ଯେତେ କିରିଆ ପାରଲେ ବି ଆଜି ବୁଢ଼ାକେ ନାଇଁ ଛାଡ଼େ। ତୋର୍ ଭଲ୍ ଲାଗି କହୁଛନ୍, ହେନ୍ତା କବାର୍ ନାଇଁ କରବୁ ବାପା। ଏ କଖାରୁର୍ ମା ବିନା ମରି ଯିମି ବୋ। ବାପା କଖାରୁ, ଚିନ୍ତା ନାଇଁ କରବୁ, ତୋତେ ଛାଡ଼ିକରି ଯାଉଛେଁ। ତୋର୍ ବାପା ବୁଢ଼ା ହେଇଗଲେନ ଗୋ। ମୁଇଁ ନୂଆ ପିଲାଟାକେ ସେଟିଂ କରିଛେଁ ବାପା। ବାପା, ଏନ୍ ମା, ଦେଖ ତ, ମୁଇଁ ସେତାକେ ଆନମି, କାଁ ବୋଲୁଛ ଯେ କହ, ରିକ୍ୱେଷ୍ଟ କରୁଛେଁ କହ, କହ, ନାହେଲେ ତାର୍ ବିନା ମୁଇଁ ମରିଯିମି। ନାଇଁ ଶୁନ, ଛାଡ଼େ ନାଇଁ ତମକୁ। ଭାଗଧରା ତାମିଲନାଡୁ ଯିମା ବୋଲୁଥିଲା, ବାଟେ ପଲାମା ବୋଲୁଥିଲା। ଏତେ ବେଲ୍ ତକ୍ ନୁହେଁ ଆସେ ରେ ବୁଆ। ଚିହ୍ନୁ ମତେ, ବୁଝିଲୁ? ଖାଲି ବାପ ହେଲୁ ବୋଲି ତୁ କଣ? ତୁଇ ମୋର୍ ବୁଆ ହେଲୁ ବୋଲିକିରି ନାଇଁ ବୋଲବୁ? କିଏ କଣ କହିବ ମୁଁ ଦେଖିବି। ଚାଲ୍ ପଲାମା ତାମିଲନାଡୁ, ମାରିଦେଲି ମୋର୍ ବୁଆକେ। କାଣା ବୋଇଲୁ ରେ ବରୁଗିଆ ଗୁଖିଆ? ତୁଇ ମତେ ନାଇଁ ମାରିଦେବୁ, କାଣା ଅଛେ ବରୁଗିଆ? ଏଡ଼େ ବଡ଼ କବାର୍ କଲୁ, ତୋର୍ ବୁଆକେ ମାରିଦେଲୁ। ଏ ବୁଢ଼ା ମରିଗଲା, ଚାଲ୍ କଲେ କଲେ ପଲାମା। ଆର୍ ମୁଇଁ ନାଇଁ ଯାଏଁ ବୁଆ, ମୋର୍ ପୁ କଖାରୁକେ ଛାଡ଼ିକିରି ମୁଇଁ ତୋର୍ ଲେଖେ ସ୍ୱାର୍ଥପର ଲୁକ୍ ସାଙ୍ଗେ ନାଇଁ ଯାଏଁ। ଏ ରିକ୍ୱେଷ୍ଟ କରୁଛେଁ, ଚାଲ୍ ରେ, ତୁଇ ମୋର୍ ବା ମା ନୁ ବି ବଡ଼, ତୋର୍ ବିନା ବଞ୍ଚି ନାଇଁ ପାରେ, ଚାଲ୍। ଏ ବରୁଗିଆ, ସ୍ୱାର୍ଥପର ଲୁକ୍ ଆଉ ତୁଇ, ବା ମା ନୁ ସଂସାରରେ ବଡ଼ ଆର୍ ନାଇଁ ନ ରେ। ଏ ତୁଇ ମୋର୍ ଲାଗି ସବୁ କିଛି ରେ, ଚାଲ୍ ପଲାମା ଘର୍ ଛାଡ଼ି କରି। କଦାପି ମୁଇଁ ନାଇଁ ଯାଏଁ। ତୋର୍ ବୁଆକେ ବରୁଗିଆ ତୁଇ କେନ୍ ହିସାବେ ପିଟି ପିଟି ମାଇଲୁ ରେ? ତୋର୍ ଲାଗି ମାଇଲି, ଆର୍ ଶେଷରେ ତୁଇ ନାଇଁ ଯାଉ। ଆଜକାଲି ଲୋକ୍ କେତେ ତଲକେ ଖସି ଯାଉଛନ୍, ନିଜର୍ ବୁଆ ମାକେ ବି ପିଟି ପିଟି ମାରି ଯାଉଛନ୍। ହେ ଲୋକ୍ ମାନକୁ କୁକୁର୍ ଘୁ ସାଙ୍ଗେ ମୁନୁଷ୍ ମୁତ୍ ଖାବାର୍ କେ ଦିଆଯାଉ।